ଟ୍ରେନିଂଟା ଠିକ୍ ଚାଲିଛେ। Hey guys, welcome to video my new. କାଣା କହନି, ମତେ ବି ସୋର୍ ନିନ। ତ ଆଜି ଆମେ ଆସିଛୁଁ, ତମେ ତ ଥମ୍ବନେଲ୍ରେ ଦେଖିକି ଜାନିଥିବ ନ କାଁ କରି ଆସିଛୁଁ। ଘରକେ ଆଇନୁ ନ, ଲେକିନ୍ କବାଟ ଦିଆ ହେଇଛେ ବନ୍ଦ, ଲକ୍ କରା ହେଇଛେ ତାଲା। କାଣା କୁଣୁ ବାହାରୁଛେ ଆଜି କେ ଜାନି। ଦେଖି ପାରୁଥିବ, ଇଟା ହଉଛେ ଗଛ୍, ଇଟା ହଉଛେ ଗଛ୍। ଇଟା କରମଙ୍ଗା, ଇଟାକେ ତୁଲମୁ। ଏତେ ଉପରେ ଟିପି ଥି ଲଟକିଛେ, ଦେଖ କେତେ ତୁଲି ପାରବ? ଏ, ମାନି ଲାଗ, ମାନି ଲାଗ। ମୁଇଁ ପୁରା ଏତେ। ତୁମେ କେତେ ତୁଲବ? ମୋରଟା ଏତ୍କି ଏ ନ ହୋ। ଆମେ ଜହ ତୁଲି ନି ପାରୁ, ଦେଖୁଛ କେତେ ଖେଡ଼ ଖେଡ଼ି ଗଛ, ଚଘି ଦେଲେ ଭାଇ ବୋଲେ କ୍ୟା କରସ? ଇନ ବେଲେ ତୁମେ ଗୋଟେ ଚଘି ପାରବ ନ ବୋଲେ, ମୁଇଁ ତ ମୋଟା। ହଁ। ତମେ କମ୍ ବଡ଼ ମୋଟା। ଆରେ ମୁଇଁ ତ ନି ଏକା ଚଢ଼େ। ଭାଙ୍ଗି ଏକା ଯିବା ଗଛ। ଦେଖ ଗୁଲାପ ଫୁଲ ଗୁଟେ କେତେ। ତ ପିଲେ, ଏତେ ବେଲୁ ଅଟକି ଅଟକି ହଇରାଣ ଲାଗିଗଲାନ। ନିହାତି ବି 58 ମିନିଟ୍ ହେଇଗଲାନ ଅଟକିଛୁଁ ଆମେ। ଇନର୍ ମାଲିକ୍ ନି ଆସବାର୍ ତେ, ତାଲା ଦିଆ ହେଇଛେ, ତମେ ଦେଖି ପାରୁଥିବ। ଜଲ୍ଦି। ଖାଲି ଦେଖୁଛୁଁ କରମଙ୍ଗାକେ, ତୁଲି ଆନମୁ ନ ଝେକାଝେକ୍ ବୋଲୁଛୁଁ। ଆସଲେ ନ ବୋଧେ, ଭିତରେ ଆବାଜ ଆସୁଛେ ଟିକେ ଟିକେ। ହଏ। ତ ତୁଲମୁ ନ ଏବେକା ଆମେ। ତୁଲବାରଟା ଷ୍ଟାର୍ଟ ହେଇଗଲାନ, ଦେଖି ପାରୁଥିବ କେନ୍ତା ଅଛେ ଯେ। ପୁରା ଲଦି ହେଇଛେ। ତୋର ଲାଗି 400 ଆଉ ନମି ଲାଗି 200। ଏଇଟା ତୁଲୁଛୁଁ, ଦେଖୁଥିବ ମୁନାଥି। ଗୁଟେ ଟେଷ୍ଟ କରି ଦେଖମା କେନ୍ତା ଲାଗୁଛେ ଯେ। ଗୁଟେ ଖେଇ ଦେଖୁଁ। ପ୍ରୋସେସିଂଟା ଠିକ୍ ଚାଲିଛେ। ଆହା, ଠିକ୍ ନମ ଲାଗୁଛେ। ପୁରା ଏକ ନମ୍ବର ଲାଗୁଛେ। କିଏ କିଏ ଖେଇଛ କେଁ କହେବ? ସବେ ଖେଇଥିବ, ମୁଇଁ ଜାନିଛେଁ। ତ ତୁଲୁ। ଖଟା ଲାଗୁଛି କି ମିଠା? ଜହକେ କହ, ପୁରା ଗେପି ଦିଅ। ବାବୁ। କାଲ୍ ସକାଲୁ ଯଦି ବସ୍ତେ ପଠାମୁ ବୋଇଲେ ଆଜ୍ ସନ୍ଧ୍ୟାକେ ଫେର୍ ଆସ୍ମୁ। ଆଉ ଯଦି କାଲ୍ 12 ବଜେ ପଠାମୁ ନ ବୋଇଲେ। ହଁ। ବହୁତ ଖଟା। ହଁ। ପୁରାପୁରି ବହୁତ ମିଠା ଲାଗୁଛେ। ଚିନି ଫେଲ୍ ହେଇଯିବା ନା? ଚିନି ଫେଲ୍ ହେଇଯିବା। ଏଇଟା କାଁ କରୁଛ? ବହୁତ ମିଠା ଲାଗୁଛେ ପରେ। ଏଇଟା ପୁରା ଏକ ନମ୍ବର। ଆସ, ଖାଏମା, କରମୁଆ। ହେଇବା ନିହାତି। ଏକ ନମ୍ବର। ହେଇବା। ଏଇନ ଆଉ ଗୁଟେ ଗଛ ଅଛି। ସେ ଗଛ ନ ସେ ଇଏ ସାଙ୍ଗେ ଅଛି, ହେଟା ଇଆଡ଼େ ଅଛି। ଏଇଟା ଗୁଟେ ଗଛ। ଇଟା ସେ ଛିଟିଆଟା ମାନେ। ଇଥିରେ ଇ ଗଛ ଲଗେଇଦେଲେ ନ ହେଥିଲେ ବଢି ନାଇଁ ପାରବାରେ ଆମର। ଛାଁ ହେଇଯାଉଛେ କି ନାଇଁ? ତ ପିଲେ, ଆମର କରମଙ୍ଗା ତୁଲା ସରିଗଲାନ। ଆଉ ଏବେକା ଇଟା ବାନ୍ଧୁଛୁଁ, ବାନ୍ଧମୁ। ଆଉ 2 ବଜାର ବସ୍ତେ ଯିବା। ଏବେ ତ ବାଜছে 11 ବାଜିଗଲାନ। ହେ ଗାଇସ୍, ମୁଇଁ ତ ଆରୁ କିଛି ଭିଡ଼ିଓ ବନେଇ ନି ପାରିନ। ତ ଏତେ ନ ଇ ବ୍ଲଗ୍ରେ, ତ ଇ ଭିଡ଼ିଓକେ କରୁଛେଁ ମୁଇଁ ଏଣ୍ଡ। Bye bye.